ଆଜିର୍ ବିଷୟ ହେଲା ଉଦ୍ୟମ MSMEର ସାର୍ଟିଫିକେଟ୍ କେନ୍ତା କରି ବନେଇ ପାର୍ମା ବା କେନ୍ତା କରି ରେଜିଷ୍ଟ୍ରେସନ୍ କରିପାର୍ମା। ଜୁହାର, ମୋର୍ ନାଁ କାର୍ତ୍ତିକ ଦାସ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶିକାର ଇନଫରମେସନ୍ କାର୍ତ୍ତିକ ଦାସରେ ଆପଣମାନକେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ବେଶୀ ଡେରି ନି କରିକରି ଜାନୁନ୍, ଆଜି ସ୍ୱୟଂ ଯୋଜନାରେ ଲୋନ୍ ନେବାର୍କେ ହେଲେ ଆମେ MSME ବା ଉଦ୍ୟମ ଯୋଜନାରେ କେନ୍ତା କରି ଆମେ ରେଜିଷ୍ଟ୍ରେସନ୍ କରିପାର୍ମା, ତ ସେ ବିଷୟରେ ଆମେ ସମ୍ପୂର୍ଣ୍ଣ ଇ ଭିଡ଼ିଓରେ ଜାନିପାର୍ମା। ତ ବେଶୀ ଡେରି ନି କରିକରି ଚାଲୁନ୍ ଇ ଭିଡ଼ିଓକେ ଆଗକେ ନେମା। ପହେଲା ଉଦ୍ୟମ ରେଜିଷ୍ଟ୍ରେସନ୍ ୱେବସାଇଟ୍କେ ପଲେଇ ଆସିକରି ଇନୁ ନିଜର ଆଧାର ନମ୍ବର ଦେଇଦେମା। ତାପରେ ଆଧାରରେ ଯେନ୍ ହିସାବରେ ନାଁ ଅଛେ, ଆଧାର ହିସାବରେ ନିଜର ନାଁ ବି ଇନୁ ଦେଇଦେମା। ଦେଇ ଦେଲା ପରେ ଇନୁ ଟର୍ମ ଆଣ୍ଡ କଣ୍ଡିସନ୍ ଅଛେ, ଯେନ୍ଟାକି ଇନୁ ଗୁଟେ ଛୋଟ ଡବାଟେ ଅଛେ, ଦେଖୁଥିବେ, ସେନୁ ଟିକ୍ କରିଦେବେ। ଟିକ୍ କଲା ପରେ ଭ୍ୟାଲିଡେଟ୍ ଆଣ୍ଡ ଜେନେରେଟ୍ OTP ଯେନ୍ ଅଛେ, ସେନୁ କ୍ଲିକ୍ କର୍ମା। ତାପରେ ନିଜର ଆଧାରରେ ଯେନ୍ ବି ମୋବାଇଲ୍ ନମ୍ବର ଲିଙ୍କ୍ ଅଛେ, ସେଥିରେ ଗୁଟେ OTP ଆସ୍ବା, ସେ OTPକେ ଇନୁ ଦେଇ ଦେଇକରି ଭ୍ୟାଲିଡେଟ୍ନ କ୍ଲିକ୍ କରିଦେମା। ଭ୍ୟାଲିଡେଟ୍ନ କ୍ଲିକ୍ କଲା ପରେ ସେଟା ଆମର ଆଧାରଟା ରେଜିଷ୍ଟ୍ରେସନ୍ ହେଇଯିବା। ତାପରେ ଟାଇପ୍ ଅଫ୍ ଅର୍ଗାନାଇଜେସନ୍ ବୋଇଲେ କେନ୍ ହିସାବରେ ଏକ ସ୍ୱାବଲମ୍ବୀ, ତାପରେ ପାନ୍ କାର୍ଡ଼ ଦେଇକରି ପାନ୍ କାର୍ଡ଼ ଭ୍ୟାଲିଡେଟ୍ କରିଦେମା। ତ ମୁଇଁ ପାନ୍ କାର୍ଡ଼ ନମ୍ବର ଦେଇଦେସି। ପାନ୍ କାର୍ଡ଼ ଦେଇଦେଲା ପରେ ପାନ୍ ଭ୍ୟାଲିଡେଟ୍ନ କ୍ଲିକ୍ କରିଦେମା। କ୍ଲିକ୍ କରିଦେଲା ପରେ ପାନ୍ କାର୍ଡ଼ ବି ଇନ ଭେରିଫାଏ ହେଇଯିବା। ଦେଖିପାରୁଥିବେ, ଇନ ପାନ୍ କାର୍ଡ଼ ବି ସକ୍ସେସଫୁଲି ଭେରିଫାଏ ହେଇଛେ। ତାପରେ କିଛି ନାଇଁ ଇନ କରବାର୍ ପଡ଼େ, ଇନ ଡାଇରେକ୍ଟ କଣ୍ଟିନ୍ୟୁ କରିଦେମା। କଣ୍ଟିନ୍ୟୁ କରିଦେଲା ପରେ ଇନ ବି ଯାହା ଜାଣା ବି ଅଛେ ଆମର୍, ସେ ଜିନିଷ୍ ମାନେ କରିଦେମା, ଯେନ୍ତାକି ITR previous ଇୟର୍ର କାଣା ଅଛେ କେନ୍ତା, ସେଟା ତ ଅଟୋମେଟିକ୍ ନୋ ଆସିଯିବା। ତାପରେ ଇନ ନିଜର ମୋବାଇଲ୍ ନମ୍ବର, ଇମେଲ୍ ID ଦେଇକରି ଏନ୍ତା କରିଦେମା। ତାପରେ ଇନ ଦେଖିପାରୁଥିବେ, କ୍ୟାଟାଗୋରୀ ହିସାବରେ SC, ST, OBC, ଜେନେରାଲରେ କେନ୍ଟା କେତେ ପରସେଣ୍ଟ ଛାଡ଼ ଅଛେ ବା କେନ୍ତା ଅଛେ, ସେ ବିଷୟରେ ଇନ ଦେଇଦେଇଛେ, ଦେଖିପାରୁଥିବେ। ଆପଣ ଯେନ୍ଟା ବି ହେଇଥିବେ, SC, ST, OBC, ଯେନ୍ ହିସାବରେ ଆପଣ ଇନ କରି ପକାବେ। ତ ମୁଇଁ ଇନ କରିକରି ଆପଣ ଦେଖୁନ୍, ଇନ ଦେଖୁନ୍, 10 ନମ୍ବରରେ ଦିବ୍ୟାଙ୍ଗକେ ରହିଛେ। ତାପରେ ଇନ ଦେଖୁନ୍, ସିକେୟାର, ମାନେ ଇନ ଆପଣଙ୍କର ଅର୍ଗାନାଇଜେସନ୍ର କାଣା କରବାର୍ ଅଛେ, ସେ ଉଦ୍ୟୋଗର ଏଣ୍ଟରପ୍ରାଇଜର ନାଁ ଇନ ଦେବାର୍ ପଡ଼ବା। ଦେଇକରି ଆର୍ ଥରେ ଦେମା, ଆର୍ ଥରେ ଦେଇକରି ସେନ ଏଡ୍ ମୋର୍ନ କ୍ଲିକ୍ କରିଦେଲେ ସେଟା ଅଟୋମେଟିକ୍ ପଲେଇ ଆସ୍ବା। ତ ଇନ ୟୁନିଟ୍ନ ସେଟା ଏଡ୍ କରିଥିଲେ ପଲେଇ ଆସ୍ବା। ତାପରେ ଇନ ନିଜର ଏଡ୍ରେସ୍ ଦେଇଦେବେ, ନିଜର ଏଡ୍ରେସ୍ ଦେଇଦେଲା ପରେ ଏଡ୍ ପ୍ଲାଣ୍ଟ ଦେଇଦେମା। ତାପରେ ଅଫିସ୍ ଏଡ୍ରେସ୍, ତ ଅଫିସ୍ ଏଡ୍ରେସ୍ ଯେନ୍ଟା ଥିବା ସେଟା ଦେଇଦେବେ। ଦେଇଦେଲା ପରେ ଇନ ଦେଖୁନ୍, ସେ ଜିନିଷଟା ଏଡ୍ ମୋର୍ କରିଦେଲେ ପଲେଇ ଆସ୍ବା ଅଟୋମେଟିକଲି, ଦେଖିପାରୁଥିବେ। ତାପରେ ଇନ ନିଜର ଲୋକେସନ୍ ଦେବାର୍ ପଡ଼ବା। ଗେଟ୍ ଲାଙ୍ଗୁଏଜ୍ ଆର୍ ଇନ କେନ୍ ଦିଆହେଇଛେ, ଦେଖିପାରୁଥିବେ। ତ ଇନ ନିଜର ଉଦ୍ୟୋଗ ବା ଯେନ୍ ଅର୍ଗାନାଇଜେସନ୍ ଅଛେ, ସେଟା କେବେ ରେଜିଷ୍ଟ୍ରେସନ୍ କରିଥିଲେ ଆର୍ କେତେ ବର୍ଷ ହେଲା ଚାଲୁ ଅଛେ, ସେ ବିଷୟରେ ଇନ ଦେଇଦେମା। ତାପରେ ନିଜର ଆକାଉଣ୍ଟ ନମ୍ବର ଡିଟେଲ୍ସ ଇନ ଦେଇଦେମା, ବ୍ୟାଙ୍କ ଆକାଉଣ୍ଟ। ବ୍ୟାଙ୍କ ଆକାଉଣ୍ଟ details ଦେଇଦେଲା ପରେ ଇନ ସବୁ ଯାହା ଯାହା ବି ଅଛେ, କେନ୍ କ୍ୟାଟାଗୋରୀ ହିସାବରେ ଆପଣ କାଣା କରବାର୍ ଲାଗି ଚାହୁଁଛନ୍, ସେନ ଇନ ସବୁ ଡିଟେଲ୍ସ ଭରିଦେମା। ଭରିଦେଲା ପରେ ଇନ ଦେଖୁଥିବେ ଟ୍ରେଡ଼ିଂ, ତ ମୁଇଁ ଇନ କମ୍ପ୍ୟୁଟର ଟାଇପ୍ କରିଦେଲା ପରେ କମ୍ପ୍ୟୁଟର ବିଷୟରେ ଯେନ୍ଟା ବି ଥିବା ସେ ଟାଇପ୍ର ସବୁ ଇନ ପଲେଇ ଆସ୍ବା। ଯେନ୍ତାକି ମୁଇଁ କମ୍ପ୍ୟୁଟର ଟାଇପ୍ କରିଦେଲି, ତାପରେ ଇନ ଚଏସ୍ କରିକରି ଗୁଟେ ଦେଇଦେମା। କମ୍ପ୍ୟୁଟର ବାବଦରେ ଯେତ୍କି ବି ଥିବା ସେ ବାବଦରେ ପଲେଇ ଆସ୍ବା। ତ ଇନ ବାଛିକରି ଆପଣ ଦେଇଦେବେ ଆର୍ ଏଡ୍ ଆକ୍ଟିଭିଟି କରିଦେମା। ତାପରେ ଇନ ତମର ସଂଗଠନରେ କେତେ ଜଣ କାମ କରୁଛନ୍, ସେଠି ପୁରୁଷ, ମହିଳା, ଅଦର କାଣା ଅଛେ ସେଟା ଦେଇଦେବେ। ଯଦି ନାଇନ ବେଲେ ସେଟା 00 ପକେଇଦେବେ। ମେଲ୍ ନ ଗୁଟେ, ଫିମେଲ୍ ନ 0, ଅଦର ନ ବି 0 କରିଦେମା। ତ ତାପରେ ସବମିଟ୍ କରିଦେମା ଲାଷ୍ଟକେ ବେଲେ ଇନ ପଲେଇ ଆସ୍ବା, ଦେଖିପାରୁଥିବେ। ଏନ୍ତା ଆସ୍ଲେ ଇ ଆଇଡିଟା କପି କରିକି ନେଇଯାଇବେ ଆର୍ ଇନ ପ୍ରିଣ୍ଟ ସାର୍ଟିଫିକେଟ୍ ଯେନ୍ ଦେଇଛେ, ସେ ପ୍ରିଣ୍ଟ ସାର୍ଟିଫିକେଟ୍ ନ କ୍ଲିକ୍ କରବେ। କ୍ଲିକ୍ କରଲା ପରେ ନିଜର୍ ରେଜିଷ୍ଟ୍ରେସନ୍ ନମ୍ବରଟା ଯେନ୍ଟା ବି ଦେଇଥିବେ, ସେଟା ଦେଇକରି ଇନ ନିଜର୍ ଉଦ୍ୟୋଗ MSMEର ଟା ଡାଉନଲୋଡ୍ କରି ପକେଇ ପାରବେ। ତ ଇନ ଦେଖୁନ୍, ମୁଇଁ ଡାଉନଲୋଡ୍ କରିକି ଆପଣମାନଙ୍କୁ ଦେଖଉଛେଁ। ତ ଏନ୍ତା ହିସାବରେ ଆପଣମାନେ ବି କରିପାରବେ।